ହ୍ୟାଲୋ ଫ୍ରେଣ୍ଡସ୍, ଜୟ ଶ୍ରୀ କୃଷ୍ଣା, ରାଧେ ରାଧେ। ଆପଣମାନେ ସବେ କେନ୍ତା ଅଛନ୍? ଆଶା କରୁଛେଁ ସବୁ ବହୁତ ଭଲ୍ ଥିବେ, ଆଉ ମୁଇଁ ବି ବହୁତ ଭଲ୍ ଅଛେଁ। ଆମର୍ ପାନେ କାଁ କାଁ ଗଛ୍ ଅଛେ ଆଉ କାଣା କାଣା ଯୁଗେଇଛେ, ତ ଚାଲ ଆପଣମାନଙ୍କୁ ବି ଦେଖଉଛେଁ। ଏନ୍ତା କିଛି ବେଶୀ ଗଛ୍ ଯୁଗା ନାଇଁ ହୁଏ, ବଡ଼ ଭାଗି ଆମ୍ ଗଛ୍ ଅଛେ। ଦେଖି ପାରୁଥିବ ଯେନ୍ଟା କି ଆମ୍ ଗଛ୍, ମଜା ଗଛ୍ ଆଉ ଲିଚୁ ଗଛ୍। ଲିଚୁ ଫଲିଛେ କି ନାଇଁ ଯେ, ଚାଲ ଦେଖମା। ଏଟା ଦେଖି ପାରୁଥିବ କେଡ଼େ କେଡ଼େ ଆମ୍ ଗୁରା ଆସିଛେ ଯେ। ବଉଲ୍ ବହୁତ ଆସିଥିଲା, ବାକି ଧୁକା ଲାଗି ବହୁତ କମ୍, ମାନେ ଆମ୍ ଆସିଛେ, ଠିକ୍ ପ୍ରକାର ଆସିଛେ, ବାକି ଧୁକା ଲାଗି ବହୁତ ବଉଲ୍ ଝଡ଼ି ଯାଇଛେ, ହେଥିଲାଗି ଆମ୍ ଟିକେ କମ୍ ଅଛେ। ଗଛ୍ ମାନକେ ଏତେ ଜନା ନି ପଡ଼ବାର୍। ଇଟା ହେଲା ଲିଚୁ ଗଛ୍। ଲିଚୁ ବଉଲ୍ ଆସିଥିଲା ଫିଲହାଲ୍, ଲେକିନ୍ ଗୁଟେ ଭି ଫଲ୍ ନି ଫଲି। ବଉଲ୍ ଆସିଥିଲା ନିକିଲ୍ ହେଲେ ଦେଖି ପାରୁଛ କି ନି? ପୁରା ଖାଲିଟା। ଆରେ ବର୍ଷ ଫୁଲିଥିଲା ଗୁଟା ଦୁଇ ଲିଚୁ, ଇଥର ହେଲେ ପୁରା ଖାଲିଟା, ଗୁଟେ ଭି ଲିଚୁ ନି ଫଲି। ଫଲବା ଯେନ୍ଟା କି ଇଟା ସାତ୍ ଏଥି ଦେଖୁଛ, ଇଟା ଯୁଡ଼େ ହୋଇଛେ ଛୋଟ୍ ଛୋଟ୍ଟା। ଇଟା ମାସେ ଅଧେ ଗଲେ ବଡ଼ ବଡ଼ ହେଇଯିବା। ଆଉ କେନ୍ କେନ୍ ଗଛ ଆସିଛେ କି, ଚାଲ ଫିଲହାଲ୍ ଦେଖମା। ଯେହେତୁ ଇଟା ମୋର୍ ଫାର୍ଷ୍ଟ ଭ୍ଲଗ୍, ସେଥିଲାଗି ମୁଇଁ କହେବାର୍ ଲାଗି ବି ଟିକେ ମତେ ବିଷୟ କା'ଯେ କହେଲେ ସବେ ତ ଜାନିଥିବ କି ପହେଲା ଭିଡ଼ିଓ ବନାଲେ ସବେ ନର୍ଭସ୍ ହିଁ ହେଇଯାଇସନ୍। ତ ମୁଇଁ ବି ନର୍ଭସ୍ ହେଇଯାଇଛେଁ। ଆରେ ବର୍ଷ ଏଇ ଆମ୍ ଗଛ୍ ମାନକେ ବହୁତ ଆମ୍ ଫୁଲିଥିଲା, ଯେନ୍ଟା ପୁରା ଲଦି ହେଇଯାଉଥିଲା। ହେଲେ ଏଇଥର ଗୁଟେ ଭି ନି ଦିଶବାର୍ ଗଛ୍ ମାନକେ ଆମ୍, ସବୁ ଖାଲି ପତର୍ ଏ, ଆମ୍ ନାଇଁ ନ ଏଥର। ସବୁ ଧୁକା ଲାଗି ସବୁ ଆମ୍ ଝଡ଼ି ପଡ଼ିଛେ, ଦେଖୁଛ ନି ଏଥର। ଝଡ଼ି ଯାଇଛେ ଫେର୍, ଆଉ ସବୁ ବଉଲ୍ ବଉଲା ହେଇକି ସବୁ ବି ତଲେ ପଡ଼ି ଯାଇଛେ। ଆପଣମାନଙ୍କୁ ଆଉ ଗୁଟେ ଗଛ ଦେଖମା, ଚାଲ, ଲିଚୁ ଫଲିଛେ କି ନି ଫଲି। ଲିଚୁ ବି ଏଥର ନି ଫଲି, ଫଲିଛେ ଦିଶୁଥିଲା, ଦୁଇ ଚାରିଟା ଫଲିଛେ ତ। ଦେଖି ଆସ, ଛୋଟ୍ ଛୋଟ୍ ହେଇଛେ ଯେ। ଏଖେନ୍ ଛୋଟ୍ ଛୋଟ୍ ହେଇଛେ, ଯେନ୍ଟା କି କ୍ୟାମେରାରେ ଟିକେ ଟିକେ ଜନା ପଡୁଛେ, ଦେଖୁନ୍ ଇଟା। ଛୋଟ୍ ଛୋଟ୍ ହେଇଛେ ଲିଚୁ, ବଡ଼ ଭି ନୁହେଁ ହେତେ। ଆଉ 15 ଦିନ ମାସେ ପରେ ଲିଚୁ ଗୁରା ସବୁ ବଡ଼ ବଡ଼ ହେଇଯିବା। ଇଟା ତ ଆମର୍ ଗୁଟେ ବଗିଚା ଏ, ଦେଖି ପକାଲ, ଯେନ୍ଟା କି ଲିଚୁ ଗଛ୍ ଆଉ ଆମ୍ ଗଛ୍ ଅଛେ। ଆଉ ଗୁଟେ ଆମ୍ ବଗିଚା ନିକେ ଯିମା, ସେନେ କେତେ ଆମ୍ ଫଲିଛେ ଆଉ କେତେ କାଣା ବଉଲ୍ ଆସିଛେ, ଦେଖମା ଚାଲ। ଆଉ ଇଟା କାଲିର୍ ଧୁକାରେ ଦେଖ, ଆମର୍ ଆମ୍ ଗଛ୍ ଗୁଟେ ଭାଙ୍ଗି ପଡ଼ିଛେ। ଯେନ୍ ଥରେ ଧୁକା ଦେଲା ଯେ ନି କହନ, ପୁରା ଇଟା ପଡ଼ି ଯାଇଛେ। ଏଇଟା ହେଲା ଆମର୍ ବୋରିଂ, ଯେନ୍ଟା କି ବହୁତ ଆଗରୁ ବୋରିଂ ଏ। ଏ ଏରିଆର ଫାର୍ଷ୍ଟ ବୋରିଂ ଏ ଏଇଟା ଆମର୍। ହେଲେ କାଁ କରବ, ଏଇଟା ଏବେ ବହୁତ ଦିନ ହେଲାନ ନସେଇ ଯାଇଛେ, ଚଲାବା ନି, ସେଥିର୍ ଲାଗି ଏଇଟା ସୁଚ୍ ପଡ଼ି ରହିଯାଇଛେ। ଯେନେ ପୁରା ଆମର୍ ପୁରା ଇଲାକାକେ ପାନି ଚାପୁଥାଏ ଇ ବୋରିଂରେ। ଏଇଟା ଆମର୍ ନଡ଼ିଆ ଗଛ୍ ଗୁଟେ। ନଡ଼ିଆ ଗଛ୍ ନିକି ପାଏନ୍ ନି ଦେବାର ବେଲେ ଫଲବାର୍ ନି। ଯଦି ବି ପାଏନ୍ ଦେତୁ ବେଲେ ଏଥି ବହୁତ ନଡ଼ିଆ ଫଲତା ଏଖେନ୍ ଖରା ମାସେ। ଯେନ୍ଟା କି ଆମର୍ ଘର୍ ପାଖେ ଦୁଇ ଚାରିଟା ଗଛ୍ ଅଛି, ସେଥି ପାଏନ୍ ଦେସୁଁ ବେଲେ ସେଥିଟା ଫଲୁଛେ। ଇଆଡ଼େ ଟା ସବୁ କେନ୍ସି ନି ଫଲବାର୍, ପୁରା ସୁଖାଟା ଖାଲି। ଇ ବୁରେରେ ଆମ୍ ଗୁଟା ଦୁଇ ଲେଖା ଆସିଛେ। ଫିର୍ ବି ଧୁକା ଲାଗି ଅଧା ଝଡ଼ି ଯାଇଛେ, ଆଉ ବଉଲ୍ ଗୁରା ଧୁକା ଲାଗି ଝଡ଼ି ଯାଇଛେ ବେଲେ କମ୍ ଆସିଛେ। ନି ତ ପୁରା ଏଥି ବହୁତ ଆଏସି। ହେଲେ ବି ଫିଲହାଲ୍ ଆସିଛେ ଗୁଟା ଦୁଇ ଲେଖା। ଆଉ ଆଜିର୍ ଭ୍ଲଗ୍କେ ଏଇନେ ଏଣ୍ଡ କରୁଛେ। ଆପଣମାନଙ୍କୁ ଯଦି ଭ୍ଲଗ୍ଟା ଯଦି ଟିକେ ବି ଭଲ୍ ଲାଗଲା, ପ୍ଲିଜ୍ ଭିଡ଼ିଓକେ ଲାଇକ୍ କରି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ମତେ ଟିକେ ସପୋର୍ଟ କରିବେ।